ସମସ୍ତଙ୍କୁ ମୋର୍ ଜୁହାର। ତ ନବରାତ୍ର ଭିତରେ ଆମେ ଯାଇଥିଲୁ ସିଙ୍ଗଡ଼ା ମନ୍ଦିର। ଏଟା ସରେଇପାଲି, ସୋହେଲାରୁ ସରେଇପାଲି ଗଲା ରାସ୍ତାରେ ପଡ଼୍ସି। ତ ଆକ୍ଚୁଆଲି ଯେନ୍ ଦିନ ଆମେ ଯାଇଥିଲୁ, ବହୁତ ଜୋର୍ ଧୁକା ପବନ ବର୍ଷା ହେଇଥିଲା, ହେଥିର୍ଲାଗି ପୁରା ଅବସ୍ଥା ଏନ୍ତା ଅଛେ ଦେଖୁନ୍। ଇନୁ ଯେନ୍ ଟେଣ୍ଟ ବି ଲଗେଇଥିଲେ, ନବରାତ୍ର ଯେହେତୁ ପୂଜା ଚାଲସି, ଏଟା ଟେଣ୍ଟ ଲାଗିଥିଲା, ତ ଟେଣ୍ଟ ବି ପୁରା ପଡ଼ି ଯାଇଥିଲା। ଗାଡ଼ି ମାନେ ବି ଲୋକ୍ ରଖିଥିଲେ, ସବୁ ପଡ଼ି ଯାଇଥିଲା। ବହୁତ ଜୋର୍ ମାନେ ଧୁକା ପବନ ହେଇକିରି ବର୍ଷା ହେଇଥିଲା। ତ ହେଥିର୍ଲାଗି ବି ମୁଇଁ ଭଲସେ ଆକ୍ଚୁଆଲି ଭିଡ଼ିଓ ନାଇଁ ବନେଇ ପାରି, କିନ୍ତୁ ଯେତ୍କି ବି ମାନେ ହେଇଛେ, ମୁଇଁ ବନେଇଛେଁ ଆପଣମାନଙ୍କର୍ ଲାଗି। ତ ଆଉ ଆମେ ଯେତ୍କି ବେଲେ ଯାଇଥିଲୁ, ହେତ୍କି ବେଲେ ବି ବହୁତ ଜୋର୍ ବର୍ଷା ହଉଥିଲା। ତ ଆମେ ଗାଡ଼ି ଭିତରେ କିଛି ଟାଇମ୍ ୱେଟ୍ କଲୁ, ତାର୍ ପରେ ଯାଇକିରି ଟିକେ ବର୍ଷା କମଲା ପରେ ଆମେ ଉତରିଥିଲୁ। ଦେଖୁନ୍, ଇଆଡ଼େ ପହଲା ସାଇଡ଼୍ରେ ଥିଲା ଯେନୁ ଅଖଣ୍ଡ ଦୀପ ମାନେ ଜଲାସନ୍, ସେଥିର୍ ଜାଗା। ତାପରେ ଇଆଡ଼େ ସାଇଡ଼୍ରେ ଟିକେ ହଲ୍ ବାଗିର୍ ଅଛେ, ଯେନୁ ଟେଣ୍ଟ ଲାଗିଛେ, ତାର୍ ସାଇଡ଼୍ରେ ଦେଖୁନ୍। ଆଉ ଏଟା ହଉଛେ ମନ୍ଦିର୍, ତ ମା ରୁଦ୍ରେଶ୍ୱରୀଙ୍କର୍ ମନ୍ଦିର୍। ଏଟା ହଉଛେ ଯଜ୍ଞ ସ୍ଥାନ, ଇନୁ ଯଜ୍ଞ ହେସି, ପୂଜା ପାଠ ହେସି। ଆଉ ଇନୁ ଦେଖୁନ୍, ଏଟା ହଉଛେ ମନ୍ଦିରଟା। ଆମେ ଗାଡ଼ିରେ ଉପରକେ ଗଲୁ, ଯେହେତୁ ବର୍ଷା ହଉଥିଲା। ଇଆଡ଼େ ହାତ୍ ଗୋଡ଼ ଧୋଇବାର୍ ଲାଗି ବାହାରେ ଟ୍ୟାପ୍ ବି ରଖା ହେଇଛେ। ଆଉ ଏଟା ଦେଖୁନ୍ ମନ୍ଦିର୍। ତ ସିଢ଼ି ଚଢ଼ବାର୍ ଲାଗି ବି ବହୁତ ସାରା ସିଢ଼ି ଅଛେ। ମନ୍ଦିରଟା ବହୁତ ଉଚ୍ଚା ଅଛେ, ମାନେ ଗୋଟେ ପାହାଡ଼ ଉପରେ। ଆଉ ଆମେ ଗାଡ଼ିରେ ବି ସୁବିଧା ଅଛେ, ଯେହେତୁ ବର୍ଷା ହଉଥିଲା ଆମେ ଗାଡ଼ି। ଦେଖୁନ୍, ଇଆଡ଼େ କେତେ ସାରା ମାନେ ସିଢ଼ି ଅଛେ ଆଉ ପୁରା କଲରଫୁଲ୍ ହେଇକିରି ବହୁତ ସୁନ୍ଦର ମନ୍ଦିରଟେ ବନା ହେଇଛେ। ତ ଦେଖୁନ୍, ମନ୍ଦିରର ସାଇଡ଼୍ରେ ଗୋଟେ ରାଉଣ୍ଡ ଯେତେବେଲେ ମାରୁଥିଲି, ସେନୁ କିଛି ଭିଡ଼ିଓ ମୁଇଁ ନେଇଛେ। ଆଉ ଗୋଟେ ଜିନିଷ୍, ମନ୍ଦିର ମାନଙ୍କୁ ତ ଫଟୋ ନେବାର୍ ଲାଗି କି ଭିଡ଼ିଓ ନେବାର୍ ଲାଗି ଏଲାଉ ନାଇଁ କରନ୍। ଆଉ ପୂଜା ପାଠ ଚାଲଲା ଟାଇମ୍ରେ ତ ଏଲାଉ ନାଇଁ କରନ୍। ତ ଯେନ୍ ଜିନିଷ୍ ମନା ଏ, ସେ ରୁଲ୍ ମାନଙ୍କୁ ତ ଆମକୁ ମାନବାର୍ ଲାଗି ପଡ଼୍ସି। ତ ସରାଉଣ୍ଡିଂର ଗୋଟେ ଭିଡ଼ିଓ ମୁଇଁ ନେଇଯାଇଛେଁ ଆପଣମାନଙ୍କର୍ ଲାଗି। ଆଉ ଇନୁ ଦେଖୁନ୍, ସାଇଡ଼୍ ମାନଙ୍କୁ ନବଦୁର୍ଗା ରୂପ ମାନେ ଇନୁ ସବୁ ବନା ହେଇଛେ, ନାଁ ମାନେ ଲେଖା ହେଇଛେ ଦେବୀ ମାନଙ୍କର୍, ଆଉ ସବୁ ଭଗବାନଙ୍କର୍ ଇନୁ ମାନେ ଅଛେ ଦେଖୁନ୍। ଆଉ ଇଆଡ଼େ ଅଲରେଡ଼ି ମୁଇଁ ଦେଖେଇ ସାରିଛେଁ ଆପଣମାନଙ୍କୁ, ଏଟା ଯେନୁ ଯଜ୍ଞ ହେସି, ପୂଜା ହେସି, କଲଶ ମାନେ ସ୍ଥାପନା ହେଇଛେ। ଆଉ ଏଟା ଦେଖୁନ୍, ଏଟା କୁଷ୍ମାଣ୍ଡା। ତ ଭଗବାନଙ୍କର୍, ମା ଦୁର୍ଗାଙ୍କର୍ ସବୁ ରୂପ, ଯେନ୍ ନଅଟା ରୂପ, ସବୁ ଇନୁ ବନା ହେଇଛେ। ଏଟା ଦେଖୁନ୍, ମନ୍ଦିର ଭିତର ଟିକେ ବାଗି ସାଇଡ଼୍ରୁ ମୁଇଁ ଆପଣମାନଙ୍କୁ ଦେଖେଇଛେଁ। ଇଆଡ଼େ ଦେଖୁନ୍ ଚନ୍ଦ୍ର ଘଣ୍ଟା, ଆଉ ଗୁଟେ ରାଉଣ୍ଡ ବୁଲିକରି ଫେର୍ ଆସିଗଲି ମୁଇଁ ଫ୍ରଣ୍ଟକେ। ତ ଦେଖୁନ୍, ଏଟା ଫ୍ରଣ୍ଟ। ବର୍ଷା ଲାଗି ପୁରା ମାନେ ସବୁଆଡ଼େ ଓଦା ହେଇଯାଇଥିଲା, ସବୁଆଡ଼େ ପୁରା ମଇଲା ହେଇଯାଇଥିଲା। ତ ଏତ୍କି ହିଁ ଥିଲା ମୋର୍ ଏ ମନ୍ଦିରର ଭିଡ଼ିଓଟା। ଭିଡ଼ିଓଟା କେନ୍ତା ଲାଗଲା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଯେନ୍ମାନେ ନୂଆ ଅଛନ୍, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓସ୍ରେ ଲାଇକ୍ ଆଉ କମେଣ୍ଟ ନିଶ୍ଚୟ କରବେ।